ଫାଇନାଲି ଆମେ ଯାଉଛୁ ଭୋଜି କରି, ବଡ଼ ଭୋଜିରେ। ଦେଖି ପାରୁଥିବ, ଏତ୍କି ଲୋକ୍ ବସିଛନ୍ ଏଟା, ଗୁଟ ଗୁଟ କରି ଆସୁଛନ୍ ସିଟ୍ ଆବରିବାର ଲାଗି। ଇମାନେ ମାନେ ପଇସା ନାଇଁ ଦେଇ, ହେଥିର୍ ଲାଗି ତାକୁ ନାଇଁ ନେବାର୍ କି। ଆର୍ ଗୁଟେ ବାହାରି କରି ଅଛନ୍ ସିଆଡ଼େ, ଲାଲ ଶାଢ଼ୀ ପିନ୍ଧିଲେ, ଦେଖି ପାରୁଥିବ ତୁମେ। ହେ ଦେଖ, ଫାଇନାଲି ଆମେ କେନିକି ଯିମା, କାଣା କର୍ମା, କାଣା ନାଇଁ, ଆମର୍ ସାଙ୍ଗେ ସାଙ୍ଗେ ଦେଖବା ଯଦି ଚାହୁଁଛ, ଆମର୍ ସାଙ୍ଗେ ଯୁଡ଼ି ରୁହ। ଫାଇନାଲି ମୋର୍ ଥୁତୁମା ଟିକେ ତୁମେ ନାଇଁ ଦେଖିଥାଇ ଯେ, ମୋର୍ ଥୁତୁମା ଟିକେ ଦେଖି ଦିଅ। ଏ, ପଡ଼ି ପୁଡ଼ା ଯିବୁ, ହେନ୍ତା ନାଇଁ କର୍, ବୋଲ ଦେଲି ତାହାକେ ମୁଇଁ। ତାରପରେ ଆମେ ଆଗକେ ପଲେଇ ଗଲୁ। ଇତାର ମୁହଁ ଆଇଲେ ମୋର୍ ମୁହଁ ନାଇଁ, ମୋର୍ ମୁହଁ ଆଇଲେ ଇତାର ମୁହଁ ନାଇଁ। କାଏଁ ଥିଲେ ଟେମ୍ପୁ ପୁରା ଜାମ୍ ଥିଲା। ଦେଖି ପାରବ ଆଗକେ କାଣା କାଣା ହେବା ଯେ। ପଲେଇ ଆଇଲୁ ବଜାରକେ। ଯେବେ ବି ତୁମେ ପାତାଲିକେ ଯିବ, ଇନେ ତୁନସା କରି କରି ଯିବ। କାଏଁ ଲାଗି ଇଟା ୱେଡନେସଡେ ଦିନେ ବଇସି, ୱେଡନେସଡେ ବୋଲେ କାଏଁ ଜାନି ନାଇଁ ଥିବ, ଯେନ୍ଟା କି ବୁଧବାର। ଇନେ ତୁମେ ଜାହାନେ ଚାହିଁବ ତାନା ପାଇ ପାରବ। ଇଥିରେ ତୁମେ ତା ମାନେ ପାତାଲିକେ ଯିବାକେ ଚାହିଁବ, ତୁମେ ଇନୁ ସବୁ ସାମାନ। ଏ ଟଙ୍ଗିଆ କାଏଁ ଧରିଥିବ ତୁମେ ଭାବୁଥିବ, କିନ୍ତୁ ତୁମେ ଜାନି ନାଇଁ, ଏଟା କଖାରୁ କାଟବାରେ ଧରିଥିଲି। ଇଆଡ଼େ ମୂଲା ଦେଖି ପାରୁଥିବ ଏତ୍କିଟେ, ତୁମେ ତାପରେ ମୂଲା ମିଶାବ ଖଟାଥି, ବାଇଗଣ ଦେଖି ପାରୁଥିବ ଏତ୍କିଟେ। ବଜାରଟା ଆକ୍ଚୁଆଲି କେନ୍ତା ହିସାବରେ ବଏବାର? ପୁରା ଚଟ୍ କରି ମୋବାଇଲଟା ଉତ୍ତମ ଘିଚି ନେଇଗଲା, ସେ ପଚରା ଉଚରା ଟିକେ କରିନି ବଏଲା। ଯେନ୍ ଟେମ୍ପୁଥି ଆମେ ଆସିଛୁଁ, ଇଟା ହଉଛନ୍ ସେ କାକା ଘରେ। ତୁମେ କମେଣ୍ଟରେ ଜଣାବ, ଇତାକର୍ ନମ୍ବର ମୁଇଁ ଦେମି, କେନ୍ ଆଡ଼େ ବି ଯିବାକେ ଚାହେଁବ ବଏଲେ। ଦେଖିପାରୁଥିବ, ଏଟା ହଉଛେ ଆମର ଫୁଲଦାପାଲିର ବଜାର। ଆର୍ କାଣା କହେବ? ବବା, ଇଟା କେତେ ବରଷ ହେଲାନ ଇ ବଜାର ବସବା? ବରଷ 10। ବୁଧବାରକେ ବୁଧବାର, ସବୁ ବୁଧବାର ବସି ନାଇଁ? ପାଖୁ ଆଖୁ ଯେତେ ଗାଁ ଅଛନ୍, ସବୁ ଆଏସନ୍, କି ନାଇଁ? ଏ ବହୁତ ଗାଁ ଆଏସନ୍। ହଁ। କୁସୁମୁଲି, ବାଘପାଲି, ରାନୀପାଲି, ଗୁଲାମ, ହଁ। ନୂଆଗଣିଆ, କାରଦର, ବମରାଜ, ବରାଇପାଲି, କୁଞ୍ଜାପାଲି, ଗୋଘାଟ, ମସଣାପାଲି। ହଁ। ମୁଇଁ ଦେଖବାକେ ଗଲି, ଇଟା ତାମାନେ ବଜାରଟା ଭଲ୍ ବସୁଛେ। ହଁ। ହେନ୍ତି ବସୁଛେ ନାଇଁ କେଁ? ଦେଖି ପାରୁଥିବ, ଇନେ ତାମାନେ ତାଜା ତାଜା ମାର୍କେଟରେ ସବୁ ବିକା ବୁକି ଚାଲିଛେ। ଆମେ ଫାଇନାଲି ଟିକେ ପକୋଡ଼ି ଖାଇବାର୍ ଲାଗି ମନ ଲାଗଲା ତ ଟିକେ ଆଗକେ ଟିକେ ଯାଉଥିନୁ। ଆର୍ ତାରପରେ ଆମର ଫ୍ୟାନ୍ ଦୁଇଟା ମାନେ ଭେଟ୍ ପଡ଼ିଗଲେ, ଯେନ୍ଟା କି ତୁମେ ଦେଖି ପାରବ, ଏଦେ ଆସିଲେ ଆମର ଫ୍ୟାନ୍ ମାନେ, ଭାଇ, ତୁମର ଭିଡ଼ିଓ ପତ୍ର ଆମେ ଦେଖସୁଁ ବୋଲି ଆମକୁ କହିଲେ, ଆର୍ ହେଲୋ ହାଏ ଟିକେ କରିଦେଲେ, ଆର୍ ଆମକୁ ଟିକେ ଭିଡ଼ିଓରେ ଆନିଥ ବୋଲି କହିଲେ, ଦୁଇ ଜଣ ଟିକେ ହେଲୋ ହାଏ କରିଦେଲେ। ତାରପରେ ଆମର ତୁନ୍ ଶାଗ ଦେଖେଇଦେଲେ, ତାଙ୍କର ତୁନ୍ ଶାଗ ଦେଖେଇଦେଲେ। ଗୋଲାପୀକେ ମୁଇଁ ସିଓର ପଟାମି ଲୋ, ସିଓର ପଟାମି। ଖାଲି ଅଛେ ପରେ। ତୁମର ଗୋଲାପୀକେ ମୁଇଁ ସିଓର ପଟାମି ଲୋ, ସିଓର ପଟାମି। ଫାଇନାଲି ଆମେ ବାହାରି ପଡଲୁ ଭୁଜି କରି ଜାଗାଥି। Hi friend. Hi friend. Hi friend. ଆମେ ବାହାରି ଗଲୁନ ରାଜା ଭାଇ ଘର ସାଙ୍ଗେ ପାତାଲି। ଭୁଜି ବୁଡ଼ା ଚଲୋ। ତ ହାଇ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ପାତାଳୀ ଶ୍ରୀକ୍ଷେତ୍ରର ମଝି ରାସ୍ତାନିକୁ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ହେତେ ପାହାଡ଼ ଚଢ଼ିକି ଆଇଲାକେ କେନ୍ତା ଲାଗୁଛେ? କେନ୍ ସେ ଶୁଇଛନ୍ କିଆନ? ତ ଦେଖିଦଉନ୍, ଦିଦି ବି ଟିକେ ହାଇ କରିଦଉନ୍। ଆମ କୁନି ବେବି ଟିକେ ଦେଖିଦଉନ୍। ହାଇ। ଯା, ଉପର ଆଡ଼େ ଅଛନ୍ ସେ, କେନ୍ ଆଡ଼େ? ହାଇ କରିଦେ। ତ ଦେଖୁନ୍ ଫ୍ରେଣ୍ଡସ୍, ସାମାନ୍ୟ ଟିକେ ଲାଗି ବୋଲେ ଆମେ କେତେ ମେହନତ କରିକି ଆଇଛୁ। ତ ଚାଲୁନ୍, ଆସୁନ୍ ଦେଖିଦେମା। ହବ। ତ ଦେଖିଦଉନ୍, ଫାଇନାଲି ଆମେ ପହଞ୍ଚି ଗଲୁ ପାତାଳୀ ଶ୍ରୀକ୍ଷେତ୍ର। ତ ଲାଇକ୍, ସେୟାର, କମେଣ୍ଟ ଜଲଦି କରିବେ। ଦେଖୁନ୍ କେତେ ମେହନତ କରିକି, କେତେ ଭିତରୁ ଆମେ କେତେ ଷ୍ଟାଇଲରୁ କେତେ ମେକଅପ୍ ମେକଅପ୍ ଆମର ସବୁ ଛିଡ଼ିଗଲା। ତ ସେଥିଲାଗି like and comment and share. Thanks. Hi friends. ବୁଢ଼ାକେ ଦିଅ, ରଖି। ମୁଭିଂରେ ଯାଏସୁଁ। ଗୋଟେ ଭିନା ଆଖଡ଼ା କିନି ଆମର ବୁଦ୍ଧି ଦେଇ। ଲହବ ଆଏସି ଆମର ବୁଦ୍ଧି ଦେଇ। ବୁଝିପାରଲ କି କଥାଟା? ଇଟା ଦେଖିପାରୁଥିବ, ଇଟା ଆମର ଯେନ୍ଟା କି ରଥଯାତ୍ରା ହେଲେ ଇନେ ତାର୍ ମାନେ ବହୁତ ଲୋକ୍ ଗଦା ହେସନ୍, ରଥ ଘିଚା ଆରମ୍ଭ ହେସି ଇନେ। ଯେନ୍ଟା କି ଇଟା ଆମର ପାତାଳୀର ବଡ଼ ଶ୍ରୀକ୍ଷେତ୍ରର ଆମର ଯେନ୍ଟା କି କାଳିଆ ମହାପ୍ରଭୁ ବସିଛନ୍। ବାସ୍ ଶାନ୍ତାନୁ। ଦା କାଲିଆର ଗୀତଟେ ହେଇଯାଉ। ପର୍ବତକେ ଚଢ଼ବା ବେଲକେ ତାପରେ ମୋର୍ ଦାଦା ଘରେ ଗୁଟେ ଗୀତକେ ଗାଏସନ୍ ଭଗବାନକୁ ଦେଖିକରି। ଜୟ ଜଗନ୍ନାଥ। ମୋର୍ ଦାଦା ଘରର ଗୀତ ଶୁନ। ଦେଖି ପାରୁଥିବ, ପାତାଲିର କାମ ଚାଲିଛେ ବର୍ତ୍ତମାନ, ପାତାଲିର କାମ ଚାଲିଛେ। ଆର୍ ଦେଖି ପାରୁଥିବ କେତେ କେନ୍ତା ହିସାବରେ କାମ ଚାଲିଛେ ଯେ। ଦେଖି ପାରୁଥିବ କେତେ ଦୂର ଚଢ଼ଲୁନ ଯେ। ଇଟା ଆମର୍ ଯେନ୍ଟା କି ହେ ଦେଖ ଆମର୍ ଗାଁ, ଇଟା ଯେନ୍, ଇଟା ହଉଛେ ଆମର୍ ଗାଁ ଦିଶୁଛେ। ତୁମେ ଦେଖି ପାରୁଥିବ, ମୁଇଁ ମୋର୍ ପଙ୍ଖା ହଲେଇ ହଲେଇ ପଲେଇ ଆସିଲି ନର୍ଦ୍ଧି ନୁର୍ଦ୍ଧା କରି, ଜଲଦି ଯିମି, ଜଲଦି ଦର୍ଶନ କରମି ବୋଇଲି। ସବୁ ଖାନା ହଜମ ହେଇଗଲା କାଁ ସେ? ଇ ଯେନ୍ ଆମର୍ ପାତାଲି 100 ଥର, 121 ଥର ପଛେ ହେଇଯିବା, ଏତ୍କି ଥର ଆଇଲୁନ, କିନ୍ତୁ ଏତେ ଥର ଆଇଲା ପରେ ବି ଆଇବାର୍ ଲାଗି ମନ୍ ବହୁତ ଥର ବୁଝୁଥିସି, ମନ୍ ତରସୁଥିସି ବି। ଫିର୍ ବି ଆମେ ଆଇବାର୍ ଲାଗି ବହୁତ କୋସିସ୍ କରସୁଁ। ଥରେ ଆଇଲେ, ଯେତେ ଥର ଆଇଲେ ବି ଫେର୍ ଆଇବାର୍ ଲାଗି ମନ୍ ଲାଗ୍ସି ଆମକୁ। ଆଇବାର୍ ଲାଗି ପାତାଲି ଯାତ୍ରା ଉପରକେ ଚଢ଼ବାର୍ ଲାଗି ବି ଭଲ୍ ଲାଗ୍ସି। କାଁ ହେଲା ଯେ କି ବୋଇଲେ, ଦେଖି ପାରୁଥିବ କେନ୍ତା ସିଚୁଏସନ୍ ଅଛେ ଯେ। ଘଞ୍ଚ ଜଙ୍ଗଲରେ ଫସି ଯାଇଛି ଏଇ କୁମ୍ଭୀର ବାଘଟି। ଘଞ୍ଚ ଜଙ୍ଗଲରେ ପଶି ଯାଇଛି ଏବଂ ଫାଇନାଲି ମୁଇଁ ଜହ କରି ଅଥା ହେଇଗଲି, ହେଥିର୍ ଲାଗି ଧରି ଧୁରା କରି।